ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ ସୋମବାର, ତାରିଖ ହେଇଗଲାନ 27 ତାରିଖ। ମୁଇଁ ଇଟା ବହୁତ ହରବରେ ଅଛେଁ ଆର୍ ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆର୍ ଯିମା GPLF ମିଟିଂକେ ଆଜି ଜଲ୍ଦି ଜଲ୍ଦି, ଟାଇମ୍ ହେଇଗଲାନ ବହୁତ। କହନ, ଗରମ ତ ଯେନ୍ତା ଲାଗୁଛେ ଯିବ। ଆଜ୍ଞାକୁ ଟିକେ ଛଡ଼େଇ ପଡୁଛେ ଏଇଟା। ଲେଟ୍ ହେଇଗଲା ବେଲେ ଗାଡ଼ି ମଟରକେ ବାଟ ଦେବାକେ ପଡୁଛେ, ଫିର୍ କାଣା କରବ? ଯେତେ ହରବର ହେଲେ ସେତେ ଏଇଟା। ଗରମ ତ ପୁରା ନି କହନ, କେତେ ନି କେତେ। ପୁରା ପାଗ ବାକି ବଢ଼ିଆ ଦେଇଛେ, ଭଲ ଲାଗୁଛେ ବି। ଏନ୍ତା ପାଗରେ ଗାଡ଼ିତେ ଯାଉଛ ନା ଯାଉଛ, ଏନ୍ତା ଲାଗ୍ସି। ଆଗୋ ମା, ଏଇଟା ପଲେଇ ଆଇଲୁନ ମିଟିଂନୁ। ମିଟିଂରେ ତ ଭିଡ଼ିଓ ଆର୍ କିଛି କରାକରି କିଛି ନାଇଁନ। ଏଇଟା ଖାନା ପିନାରେ ବସିଗଲୁନ। ଏଇଟା ଜୁଗିଥିଲେ ମତେ ସବୁ, ଟାଇମ୍ ହେଇଗଲାନ, କେତେ ହେଇଯିବାନ ଯିବ, ଏଇଟା ସବୁ ଜୁଗିଥିଲେ ମତେ। ସବୁ ପାରେକେ ଖାଇ ବସିଛୁଁ। ଆର୍ ଆମର ଅଫିସରଟେ ଗାଧୁଛି ତେନ୍। ଝାଲ ତ ପୁରା କେତେ ନି କେତେ ଏଇଟା ଦେଇଛେ ନି କହନ। ଆର୍ ଏଇଟା ଆମର ହେଇଛେ ଲିଆବରି ଛନା ହେଇଛେ, ଦାଏଲ୍, ଆମ୍ବ କରି ଖାଇ ଦଉଛୁନ। ଆମେ ସବୁ ଯାଉଛୁଁ ପଡ଼ାକେ ମିଟିଂ କରି, ମିଟିଂ କରି ରିପୋର୍ଟ ନେଇ ସବୁ ନି। ବାବୁ, ବାବୁ! ସେଟା ଆଗେ ଆଜ୍ଞା ପଲାଲେନ। ତାକର୍ ଇଭିନିଂ ୱାର୍କ ବି ହେଇଯିବା। ପହେଲେ ଆଇଛନ୍ ସାଙ୍ଗେ ଆମର୍। ଏଟା ଭାତ ହେଲା, ଭାତ ଦାଏଲ୍ ହେଲା। ଦାଏଲ୍ ନି ହେଇଥି, ଦାଏଲ୍ ମୁଗ୍ ଦାଏଲ୍ ବସା ହେଇଛେ। ଆର୍ ଆଲୁ ମିଲମିକର୍ ଭାଜ୍ମା, ଗଲେ ଭାଜ୍ମା ବୋଲଛେ ଆମେ, ନାନୀ ଭାଜିଥିବେ ବୋଇଲେ ଭାଜିଥିବେ କି ଅଲଗା କାଣା ଭାଜବେ ଯିବା। ରିପୋର୍ଟ ଟିକେ ନେଇକରି ଯିମା ବୋଇଲେ। ମାସିକ ରିପୋର୍ଟ ଆମର୍। ବଢ଼ିଆ ଲାଗୁଛେ ଆଡ଼େ ଏତ୍କି ବେଲା ହେଲେ ବି। ବାଦଲ ପାଗ କରିଛେ, ହେଲେ ବି ବା କହନ ଯେନ୍ ଗୁମକି ଯାଉଛେ ଯେ ପୁରା ମରିଯିବ ଯେନ୍ତା ଲାଗୁଛେ ଯେ। 1900 ଟଙ୍କାକେ ଶାଢ଼ୀ କମ୍ ବଢ଼ିଆ ହେଇଛେ ଇଟା। ନାଇଁ ହୋ, ବଢ଼ିଆ ହେଇଛେ ସତେ। ହଁ, ଖାଲି ଖେଲନ ଦିନ ରାତ, ଦିନ ରାତ, ଦିନ ରାତ। ଏ ଥିଲା ଆମର୍ ଆଲୁ ମିଲମେକର୍ ମିକ୍ସ ଭଜା। ବାସ୍ନା ତ ପୁରା, ବଟା ମସଲାରେ ଭାଜଲେ ଗୁଟେ ଅଲଗା ଟେଷ୍ଟ। ପୁରା ମସ୍ତ କହଁଡ଼ ହେଇଯାଇଛେ। ହେଇଗଲାନ। ଆଜ୍ ରାମ ରାଜ ସାରା ଖେଲବା ଆର୍ କାଲକେ ଯିବା ପରେ ନା ରେ ବାବୁ? ଏଇ, ହୋଏ, କାଣା? ମୁଇଁ ପଖାଲ, ଆମ୍ ଭଜା, ଟିକେ ବ୍ରାଉନ୍ ଦିଶଲା ରେ। ଖାଇ ବସିଛନ୍ ତଲ ବଲ। ଏଡା ଆଜ୍ଞା ଖାଉଛନ୍ ଖୋଲା ବଡ଼ି। ଏଟା ସେ ବାବୁଟା ଆମ୍ ନି ଖାଏ, ବାକି ଦିଆ ହେଇଛେ ଆଲୁ ମିଲମେକର୍ ମିକ୍ସ ଭଜା, ପଖାଳ ଭାତ। କେତେ ମଜା। କାଁ କରୁଥିବା ତ ପାଏନ୍ ଅଛେ, ହେଥିର୍ ଲାଗି ନେଇଛୁ ମୁଠିଆନେ ଭରମୁ ପାଏନ୍ ଟିକେ। ପୁରା ଚାଏଁ କରୁଥିସି ରେ ବାବୁ ପାଏନ୍ ଏତ୍କି ବେଲେ। ଇଟା ତ ମୋର୍ କାମ୍ କବାର୍ ସବୁ ସରେଇଦେଲି ଆର୍ ଉପରକେ ପଲେଇ ଆସ୍ଲିନ। ଆର୍ ଏଛେନ୍ ଫର୍ମ ମାନେ ଟିକେ, ଆମର୍ ସାଲେରୀ ଫର୍ମ ଟିକେ ଫିଲ୍ଅପ୍ କରବାର୍ ଅଛି। ଟେବୁଲ୍ ସହିତ ଇଟା ବୁହି ଆନିଛେଁ ଆଜି। ଯେତେବେଲ୍ ହଉ ଲେଖାଲୁଖି ଟିକେ କରିଦେମା ବୋଲୁଛେଁ। ଆଉ ରିପୋର୍ଟଟା ଦେଇଦେବାର୍ ଅଛି କାଲ୍‌କେ ସକାଲ୍ ତକ୍‌କେ। ସକାଲ୍ ତକ୍‌କେ ବୋଇଲେ ସକାଲ୍ ପଠେଇ ଦେବାର୍ ଅଛି। ଆରୁ ଇଟା ତ ଗ୍ରୁପ୍ କାମ୍, ଗ୍ରୁପ୍ ମାନକୁ ଯାଇ ଯାଇ ଫୋନ୍ କରି କରି କଥା ହେବ, କେତେ ଟଙ୍କା କାଣା କୁହନି କହନ ତ। ଏଟା ନିନି ଆର୍ ବାବୁ ଶୁଇଦେଲେନ, ନିନି ଫିର୍ ମେହେନ୍ଦି ପଟେଇ ହେଇଛେ। ଇଆଡ଼େ ଖାଲି ନ, ଆର୍ ଇଆଡ଼େ ନାଇଁ ରେ ବୁଆ, ଏଭର ଫ୍ୟାସନ୍, ଭିତର୍ ଆଡ଼େ ନାଇଁ ଆର୍ ବାହାର୍ ଆଡ଼େ, କାଣା ବୋଲସନ୍ ଗା, ଭିତରେ ମେଲା ଆର୍ ବାହାରେ ଝୁଟି, କାଣା ଗୁଟେ ନି ବୋଲସନ୍ ଗା, ହେନ୍ତା ଭଲିଆ କରି ହେଇଛେ ଏଟା ନିନି। ମୋର୍ ଆଇବ୍ରୋ ବି ଆଜି ସାଇଜ୍ କରି ହେଇଦେନି, ସେ ମାଇଣ୍ଡ ନାଇଁ ଟିକେ। କେତେ ହରବର ତରତରରେ। ଆରୁ ବହୁତ ହରବର ତରତର ଜିପେଲେ ମିଟିଂ, କେତେ କାଣା ଭୁଲ ଭଟକା ଫିର୍ ହେଇଗଲା ଆଜି। ଏଟା ଆମର ଗ୍ରୁପର ମହାସଂଘରୁ ଲୋନ୍ ଅନା ହେଇଛେ 1 ଲକ୍ଷ ଟଙ୍କା, ବେଲେ କିସ୍ତିରେ ବୁଝା ହେସି 5000 ଟଙ୍କା ମୂଲ, ଆଉ ସୁଧ ପ୍ରତି ମାସେ 50, ବେଲେ ପହେଲା କିସ୍ତିଟା ଧର 6000 ବୁଝା ହେଲା ବେଲେ ଆର ନମ୍ବରରେ 5950 ଏନ୍ତା ବୁଝା ହଉଥିଲା। ଆଜି ଇଥର କିସ୍ତି ବୁଝାବାର୍ ଥିଲା 5850। ନାନୀମାନଙ୍କୁ ବୁଝେଇ ଗନି ଯେ ବୁଝେଇ ଦେଇଛନ୍ କେତେ 15,850। ମରିଯିବା, ଏନ୍ତା ବି ହଉଛେ ଭୁଲ ଭଟକା, କାଣା କର୍ମା ହେଲେ ଯିବା। କମେଇ ଯାଏସି, ତାଙ୍କର୍ ଭାଇମାନେ ଯାଉଛନ୍ ତ ନଉନ୍ ଘାଏ ବଏଲି। ଆର୍ ହେଟା ବୁଝେଇ କନି ଯେ ହେତ୍କି ଅସୁବିଧା। ମାନେ ଟିକେ ଟିକେ ଏଇଟା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ହେତ୍କି ବି ଖାସ୍ କିଛି ନାଇଁ ନ। କାଲ୍‌କେ ଗୁଟେ ଜାଗାକେ ଯିବାର ଅଛେ, ଯିମା ବେଲେ ତ ସେନର୍ ଭିଡ଼ିଓ ଆପଣମାନଙ୍କୁ ଦେମି, କଣ୍ଟିନ୍ୟୁ ରହିବେ, ଦେଖିବେ। ଆର୍ କାଣା କହେମି, କଥାବାର୍ତ୍ତା ବେଶୀ ନି ହୁଏନ, ମୋର୍ ଲେଖାଲେଖି କାମ୍ ଟିକେ ସାରିଦେସି। ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ କରି ଥିମା ବେଲେ କାଲ୍‌କେ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ।